ଦର୍ଶକ ବନ୍ଧୁ, ନମସ୍କାର। ଫେର୍ ଗୁଟେ ନୂଆ ଭିଡିଓରେ ଆପଣମାନକୁ ସ୍ୱାଗତ। ଦେଖୁନ୍, ଧାନ ମଣ୍ଡିର ବ୍ୟବସ୍ଥା ସାଙ୍ଗେ ଚାଷୀ ଭାଇ ଜୁଡ଼ବାର୍ ଲାଗି ଭିନେ ଭିନେ ଭିଡିଓମାନେ ଆମେ ଅପଲୋଡ କରିଛୁଁ। ଦେଖୁନ୍, ଧାନ ଆନବାର ଆଗରୁ ଆମେ କେନ୍ କେନ୍ଟା ଜାନବାର କଥା, ଅନେକଟେ କଥା ଭିଡିଓରେ କୁହାହେଇଛେ। ଯଦି ସେ ଭିଡିଓ ନେଇ ଦେଖି ବୋଇଲେ ଏଇ ଭିଡିଓର ଲାଷ୍ଟରେ ବି ଆସିଯିବା, ସେଟାକେ ବି ଆପଣ ଦେଖିପାରବେ। ବାକି ଗୁଟେ ଇମ୍ପୋର୍ଟାଣ୍ଟ କଥା ହଉଛେ, ଦେଖୁନ୍, ମଣ୍ଡିକେ ଧାନ ଆନଲା ପରେ ଆମେ କାଣା କାଣା କରବାର୍ କଥା, ପାଞ୍ଚଟା ପୁରା ଇମ୍ପୋର୍ଟାଣ୍ଟ ରହୁଛେ। ଇ ପାଞ୍ଚି ଇମ୍ପୋର୍ଟାଣ୍ଟକେ ଆପଣ ଜାନିଛନ୍ ବୋଇଲେ ଧାନ ମଣ୍ଡି ବ୍ୟବସ୍ଥା ସାଙ୍ଗେ ଜୁଡ଼ଲା ବେଲକେ କୌଣସି ଅସୁବିଧାରେ ଆପଣ ନାଇଁ ପଡ଼ନ୍, ନାଇଁ ହେଲେ ନିହାତି ଅସୁବିଧାରେ ପଡ଼ବେ ଦର୍ଶକ ବନ୍ଧୁ। ସେଥିର୍ଲାଗି ଭିଡିଓ ମୂଲୁ ଶେଷ ତକ୍ ଟିକେ ଦେଖବାର୍ ଲାଗି ଚେଷ୍ଟା କରବେ। କମ୍ ସମୟାର ଭିଡିଓ ଏ। ଚାଷୀ ଭାଇମାନେ ଅନେକଟେ ସଚେତନ ଠାନୁ ଦୁରିଆ ରହିଯାଇଥିବାର ହେତୁ ଇଟା ମାନେ ଜାନବାର ଦରକାରୀ ବୋଲିକିରି ଆମେ ଭାବୁଛୁଁ। ଆସୁନ୍ ଜାନମା କାଣା ପାଞ୍ଚଟା ଇମ୍ପୋର୍ଟାଣ୍ଟ ମଣ୍ଡିକେ ଧାନ ଆନଲା ପରେ ଆମେ ନିହାତି ଜାନବାର ଦରକାର ଅଛେ। ଆସୁନ୍, ପୁରା କୁରେଫୁଲ ଟିଭିରେ ଆପଣଙ୍କୁ ସ୍ୱାଗତ। ପହଲା ହିଁ ଦେଖୁଥିଲେ ଚ୍ୟାନେଲକେ ଟିକେ ସବସ୍କ୍ରାଇବ୍ କରିଦେବେ, ବେଲ୍ ଆଇକନ୍କେ ବଜେଇ ଦେବେ, ଯେନ୍ସି ବି ଆମେ ନୂଆ ଭିଡିଓ ଛାଡ଼ଲେ ଆପଣ ପହଲାରୁ ଦେଖିପାରବେ। ଆସୁନ୍, ଭିଡିଓଟାକେ ପୁରା ସିଧା ଷ୍ଟାର୍ଟ କର। ଦର୍ଶକ ବନ୍ଧୁ, ମଣ୍ଡିକେ ଧାନ ଆନବାର ଆଗରୁ ନମ୍ବର 1 କାମ ହଉଛେ, ଆପଣ ଅନ୍ତାଜିଆ କେତେବେଲେ ବି ଧାନ ନାଇଁ ଆନବେ, ସମିତି ସାଙ୍ଗେ ଯୋଗାଯୋଗ କରିକିରି ଧାନ ଆନବେ। ଆପଣ ମାନେ ଟୋକନ ପାଇଛନ୍, ମେସେଜ ସବୁ ହେଇଯାଇଛେ, ତାର ବାହାରେ ବି ଇ ବ୍ୟବସ୍ଥା ସାଙ୍ଗେ ଆପଣ ସମିତି ସାଙ୍ଗେ ଯୋଗାଯୋଗ କରବାକେ ପଡ଼ବା। ଯିଏ ତାମାନେ ଧାନ ମାନେ ଘିନୁଛନ୍ ଯେନ୍ ଅଥରିଟି, ତାକର ସାଙ୍ଗେ ଯୋଗାଯୋଗ କରବେ, ତାରପରେ ଆନବେ, ନାଇଁ ହେଲେ ଆପଣଙ୍କରଟା ପଡ଼ି ରହିଥିବା। କାଏଁ ଲାଗି ଅନେକଟେ ସିରିଆଲ କରବାର ଥିସି, କିଏ ଆଗ କିଏ ପଛ, ମାନେ କେନ୍ଟା ରହିଯାଇଛେ, ସେମାନେ ବି ଅନେକ ସମସ୍ୟାର ସମାଧାନ କରବାର ଦିଗରେ ଥିସନ୍, ତାହାକୁ ଆପଣଙ୍କୁ ସହଯୋଗ କରବାକେ ପଡ଼ବା, ନାଇଁ ହେଲେ ଆପଣ ବି ପଛେ ରହିଯିବେ। ନମ୍ବର 1 କାମ, ସମିତି ସାଙ୍ଗେ ଯୋଗାଯୋଗ କରିକିରି ଧାନ ଆନବେ। 2 ନମ୍ବର ଇମ୍ପୋର୍ଟାଣ୍ଟ, ଆପଣଙ୍କର ଧାନ ଶୁଖା ଆର୍ ସଫା ଥିବାର କଥା। ଆପଣ ଉଦା ଧାନ ନାଇଁ ଆନବେ କି ଆପଣ କେତେ ନା କେତେ ଧୂଲି, ମାନେ ଗୁଡ଼ି ମାଟି ହେଇଥିବା, ଇ ସବୁ ଆପଣ ନାଇଁ ଆନବେ, ନାଇଁ ହେଲେ ଇଟା ଆପଣ ଅସୁବିଧାରେ ପଡ଼ବେ। ଆପଣଙ୍କର ଧାନ ଯେତେବେଲେ ସେମାନେ ଧରୁନ୍ କୌଣସି ଦୃଷ୍ଟିରୁ ସନ୍ଦେହ ଲାଗଲା, ଧାନର ଆର୍ଦ୍ରତା ଠିକ୍ ନାଇଁ ନ ବୋଇଲେ ସେମାନେ ଧାନକେ ରଖି ଦେଇ ପାରନ୍। ସେଥିର୍ଲାଗି ଆପଣ ଶୁଖା ଆର୍ ସଫା ଧାନ ଆନବେ। 3 ନମ୍ବରରେ ଦର୍ଶକ ବନ୍ଧୁ, ଆପଣଙ୍କର ମେସେଜ, ଆପଣଙ୍କର ଟୋକନରେ ଯେତ୍କି କୁଇଣ୍ଟାଲର ଧାନ ଅଛେ, ସେତ୍କି ହିଁ ଧାନ ଆପଣ ଆନବାରଟା ସବୁନୁ ବଢ଼ିଆ। ଅଧିକ ଧାନ ଯଦି ଆପଣ ଆନୁଛନ୍ ବୋଇଲେ ବି ସେଟା ଗ୍ରହଣ ନାଇଁ ହୁଏ। ସେଥିର୍ଲାଗି ଆପଣଙ୍କର ଟୋକନରେ ଯେତ୍କି ଧାନ ଅଛେ, ସେ କୁଇଣ୍ଟାଲ ହିସାବରେ ଆପଣ ଧାନ ଆନବାରଟା ହଉଛେ ସବୁନୁ ବଢ଼ିଆ କଥା। ତାରପରେ ଦେଖୁନ୍, 4 ନମ୍ବର ଇମ୍ପୋର୍ଟାଣ୍ଟ ହଉଛେ, ଦେଖୁନ୍, ମଣ୍ଡିରେ ଆପଣ ଧାନ ଉତରାଲା ପରେ ଆପଣ କାଣା କରବେ? ଇନର ମୁଖ୍ୟ କାମ ହଉଛେ ଦର୍ଶକ ବନ୍ଧୁ, ଦେଖୁନ୍, ଆପଣ ଯେତେବେଲେ ଧାନ ପହଞ୍ଚେଇ ସାରିଲେ, ବସ୍ତା ସବୁକେ ଗଣିଦେବେ, ଆର୍ ସମିତିର ଗୁଟେ ଏରିଭାଲ ଖାତା ଅଛେ, ଆପଣ ଯେନ୍ ପହଞ୍ଚାଲେ ଖାତା, ସେ ଖାତାରେ ଯାଇକିରି ଆପଣ ଦସ୍ତଖତ କରବେ। ଇଟା ହଉଛେ ଗୁଟେ ମୁଖ୍ୟ କାମ। ଆର୍ ଯଦି ଇଟା ଆପଣ ନାଇଁ କଲେ ବୋଇଲେ ଆମେ କେନ୍ତା କରି ତାମାନେ ସମିତି ଜାନିପାରବା କିଏ ଧାନ ଆନିଛେ, କିଏ ଆଗେ, କିଏ ପଛେ ସବୁ? ଇଟା ହଉଛେ ଗୁଟେ ମୁଖ୍ୟ କାମ। ଆପଣ ସମିତିର ଏରିଭାଲ ଖାତାରେ ଦସ୍ତଖତ କରବେ ଯେ ମୁଇଁ ଏତ୍କି ବସ୍ତା ଧାନ ଆନଲି ବୋଲିକିରି। ଦେଖୁନ୍, ଇଟା ଗଲା, ଇଟା 4 ନମ୍ବର କଥା। 5 ନମ୍ବରରେ ଏଥର ଲାଷ୍ଟ କାମ ଆର୍ ଯେନ୍ଟା ସବୁନୁ ଇମ୍ପୋର୍ଟାଣ୍ଟ କାମ ହେଲା, ଧାନ ବିକ୍ରି ସମିଆକେ ଆପଣ ନିଜର ଅରିଜିନାଲ ବ୍ୟାଙ୍କ ପାସବୁକ୍କେ ନିହାତି ଆନବେ। ବ୍ୟାଙ୍କ ପାସବୁକ୍ ଆନି ସାରିଲା ପରେ ଇନେ ଯେନ୍ ଆକାଉଣ୍ଟ ନମ୍ବର ଅଛେ, ସେ ଆକାଉଣ୍ଟ ନମ୍ବର ଆର୍ ସମିତିରେ ଦିଆହେଇଛେ ନମ୍ବର ଦୁଇଟାକେ ଚେକ୍ କରେଇନେବେ, ଠିକ୍ ଅଛେ କି ନା। କାଏଁ ଲାଗି ଇନର୍ ଭୁଲ ଭାଲଟା ଆପଣଙ୍କର ସବୁ ଯେତେ ପରିଶ୍ରମ ବି ଘୋଡ଼େକେ ବେକାର ହେଇଯିବାର ରହିଛେ। ଆପଣଙ୍କର ଆକାଉଣ୍ଟ ନମ୍ବର ଫମ୍ବର କେନ୍ଟା ଚେଞ୍ଜ ହେଇଯାଇଛେ, ଆପଣଙ୍କର ପଇସା ଠିକ୍ ହିସାବରେ ଆପଣ ପାଇ ନାଇଁ ପାରନ୍। ଇଟା ହଉଛେ ଦର୍ଶକ ବନ୍ଧୁ ପାଞ୍ଚଟା ଇମ୍ପୋର୍ଟାଣ୍ଟ କାମ। ସବୁକେ ଯଦି ଆପଣ ଠିକ୍ ହିସାବରେ କରିଛନ୍, ଆପଣ ମଣ୍ଡିକୁ ଧାନ ଆନଲା ପରେ ଆର୍ କିଛି ଅସୁବିଧାରେ ନାଇଁ ପଡ଼ନ୍, ଆରାମସେ ଆପଣଙ୍କର ଧାନ ଉଠି ପାରବା, ପଇସା ବି ଆପଣ ଠିକ୍ ହିସାବରେ ପାଇ ପାରବେ।